ଆଜ୍ଞା ନମସ୍କାର, ମୁଇଁ ସତ୍ୟ ଦାସ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ଆପଣମାନଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ହେଲା ସତ କହିଲେ ସତ୍ୟ ଦାସ। ଆଜ୍ଞା, ଆଜି ଭୁବନେଶ୍ୱରରେ ଲୁଟେରା ମାନେ କେନ୍ତା ଚେନ୍ ଲୁଟସନ୍ ଆର୍ ସେନେ କେନ୍ତା ଘଟଣା ଘଟସି ଆପଣମାନଙ୍କୁ ମୁଇଁ କହବା ଲାଗି ଯାଉଛେ। ଜଣେ ଲେଡିଟେ, ଅତି ସୁନ୍ଦରୀ ଲେଡିଟେ, ସେ ତାଙ୍କର ବେକରେ ଗୁଟେ ହାରଟେ ପିନ୍ଧିଛନ୍ ଏବଂ ବହୁତ ବଢ଼ିଆ ହାରଟେ ପିନ୍ଧିକିରି ସେ ଯାଇଛନ୍। ସେ ହାର ପିନ୍ଧିକିରି ବୁଲାବୁଲି କଲା ବେଲକେ ମାଷ୍ଟର କ୍ୟାଣ୍ଟିନ ଛକରେ ଠିକ ବେଲ ବେଲ ବୁଡ଼ିଆ ଗୁଟେ ବୁଲେଟରେ ଦୁଇ ଜଣ ଆସଲେ। ଆସିକିରି ତାଙ୍କର ସାଇଡରୁ ସେ ଗାଡ଼ିକେ କାଟିକି ନେଲେ ଆର୍ ତାଙ୍କର ବେକୁ ସେ ସୁନାର ହାରଟାକେ ଘିଚି ନେଲେ, ଏକଦମ ସ୍ନାଚର୍ସ ମାନେ। ତ ଘିଚି ନେଲା ପରେ ଇ ଆବାକ ହେଇଗଲେ। କାଇଁଥିରେ କି ଜାଣିଛନ୍? ଘିଚିକି ସେମାନେ ଗଲା ବେଲକେ ଗାଡ଼ିର ଏକ୍ସିଲେଟରକେ, ସେ ବୁଲେଟର ଏକ୍ସିଲେଟରକେ ଏଡ଼କି ଜୋରରେ ମୁରକୁଟି ଦେଇଥାନ୍ ଯେ ସେନୁ ଗୁଟେ ସାଉଣ୍ଡ, ଏକଦମ ବିକଟାଳ ସାଉଣ୍ଡ ବାହାରତା। ସେ ସେଥିରେ ଚମକିକିରି ଏକଦମ ରହିଗଲେ। ତାରପରେ 15 ମିନିଟ ଉତାରୁ ସେମାନେ ସିଆଡ଼ୁ ଫିରିକିରି ଆସଲେ। ଇ ଲେଡିଜ ସେନେ କାହାକେ କାଣା ଦୁଃଖ ଦେଣା ବେଠିଆ ହେଇଛନ୍। ଆର୍ ସେମାନେ ଆସଲେ, ସେନୁ ଜଣେ ଉତିରଲା ବୁଲେଟରୁ ଆର୍ ବଏଲା, "ଧେତ୍, ତୋର ଚେନ୍ ନେ।" ସେ ତାର ହାରକେ ତାହାକେ ଦେଇଦେଲା। ସେ ଚମକି ପଡ଼ଲା, ସେ ଲେଡିଟା ହାରକେ ଧରି ପକାଲା। ତାରୁ ସେ ଗଲା, ଦୁଇ ଚଟକନ ଢାଏ ଢାଏ ସେ ଲେଡି ଗାଲେ ଦେଲା। ଲେଡି ଆଘା ଚମକି ପଡ଼ଲା, ବଏଲା, "ତୁମେ ତ ମୋର ହାର ନେଇଥିଲ, ମୋର ହାର କେ ଫିରେଇ ଦେଲ, ଫିର ମତେ ଦୁଇ ଚଟକନ କାହା ଲାଗି ପିଟୁଛ? ନମକ ହରାମ ମାନେ, ବଦମାସ ମାନେ, ଲୁଟେରା ମାନେ।" ଆମକୁ ନମକ ହରାମ, ବେଇମାନ, ଲୁଟେରା ବୋଲୁଛୁ ନାଇଁ? ନମକ ହରାମ ହଉଛୁ ତୁଇ। ଭୁବନେଶ୍ୱର ଟାଉନରେ ତୁଇ ନକଲି ଚେନ୍, ନକଲି ହାର ପିନ୍ଧିକିରି ବୁଲୁଛୁ। ମୁଇଁ ଅରିଜିନାଲ ହାର ବୋଲିକିରି, ସୁନାରଟା ବୋଲିକିରି ତୋରନୁ ଘିଚି ନେଲି, କେତେ ମେହନତ କଲି। ପୁଲିସ ଧରି ପକେଇଥିଲେ ଆମକୁ ସାରା ଜୀବନ ଜେଲ ଯିବାକେ ପଡ଼ିଥିତା। ମୁଇଁ ନେଇକିରି ଯୁଡ଼େ ଦୁକାନେ ଟ୍ରାଏଲ କଲି। ଗ୍ୟାରେଣ୍ଟି ମାଲ ପିନ୍ଧିଛୁ, ଗ୍ୟାରେଣ୍ଟି ବୋଲିକିରି ସେମାନେ ମତେ ଫିରେଇ ଦେଲେ। ଗ୍ୟାରେଣ୍ଟି ମାଲ ପିନ୍ଧିକିରି ତୁଇ ନେ ଆମର ବିଜନେସ ବୁଲଉଛୁ ନାଇଁ? ଆଜ୍ଞା, ଏନ୍ତା ଘଟଣା ସବୁ ଘଟୁଛେ ଆଜିକାଲି। ଆପଣ ଅରିଜିନାଲ ପିନ୍ଧୁନ୍ କି ଡୁପ୍ଲିକେଟ ପିନ୍ଧୁନ୍, ଆପଣଙ୍କର ବେକର ଉପରେ, ଆପଣଙ୍କର ହାର ଉପରେ ଲୁଟେରା ମାନଙ୍କର ନଜର। କିନ୍ତୁ ଆମର ପୁଲିସ ବି ଆଜ୍ଞା କମ ତମ ନୁହେଁ। ଯେନ୍ ଜାଗାରେ ଆଜିକାଲି ଏନ୍ତା ସବୁ ଘଟଣା ଘଟୁଛେ ବୋଲିକି ସେମାନେ ଆଗରୁ ଭାବୁଛନ୍, ସେ ଅଞ୍ଚଳରେ ପେଟ୍ରୋଲିଂ କରୁଛନ୍। ଆଉ ଅନେକ ଲୁଟେରା, ଡକାୟତ, ଚୋର ମାନଙ୍କୁ ଜେଲ ଭିତରେ ଭର୍ତ୍ତି କରିଦଉଛନ୍। ଏନ୍ତା ତିନିଟା ଚୋର, ତିନିଟା ସାଙ୍ଗ, ସେମାନେ ରେଗୁଲାର ଜେଲକେ ଯାଏସନ୍ ଆର୍ ରେଗୁଲାର ଜେଲରୁ ବାହାରସନ୍। ଦିନେ ଜେଲରୁ ବାହାରଲା ପରେ ସେମାନେ ବସିକିରି ଖଟି କରୁଛନ୍। ଜଣେ ବଏଲା, "ବୁଝଲୁ, ମୁଇଁ ଯେତେବେଳେ ଲାଷ୍ଟ ଟାଇମ ଜେଲ ଯାଇଥିଲି ନେ, ସେତେବେଳେ ସେ ମତେ ବଏଲା, ଜେଲର ବାଲା ଦେଖିକିରି ଆଶ୍ଚର୍ଯ୍ୟ ହେଲା, ବଏଲା, 'ଓ ମିଥୁନ ଆଜ୍ଞା, ଆସୁନ୍, ଆସୁନ୍, ଆପଣଙ୍କୁ ଫେର୍ ଦେଖିକିରି ମତେ ବହୁତ ଖୁସି ଲାଗଲା।' ମତେ ଯେତେବେଳେ ମିଥୁନ ବୋଲିକି ଡାକଲା, ମୁଇଁ ଟିକେ ମିଥୁନ ଷ୍ଟାଇଲ ସେନେ କଲି, 'ओए, क्या बात है, नमस्ते जेलर साहब, हम फिर आ गए, आप खुश हो कि नहीं?' ଏଟା ଶୁନିକି ଜଣେ ବଏଲା, "ଆଜ୍ଞା, ଆସଲେ ଆପଣ ମାନେ, ମୋର ବେପାର ଭଲ ଚାଲବା। ଆପଣ ମାନେ ଥିଲେ ମୋର ଟିକେ ଦାରୁ ବେପାରଟା ଭଲ ଚାଲସି ଆଜ୍ଞା, ପାଉ ଜାନିକିରି ମୁଇଁ ଦେସି, ଆପଣ ମାନେ କିଛି ପଇସା ମତେ ଦେସନ୍, ଯାହା ହଉ ଆପଣ ଆସଲେ, ସ୍ୱାଗତମ, ସ୍ୱାଗତମ," କଲା। ତାପରେ ଆର ଜଣକ ବଏଲା, "ଅବ ତୋତେ ମିଥୁନ ବଏଲା, ମତେ ବଏଲା, ଆରେ ଶାହରୁଖ ଖାନ ଜି ଆସିଗଲେ, ଶାହରୁଖ ଖାନ ଜି ଆସୁନ୍, ଆସୁନ୍, ଭିତରକେ ଆସୁନ୍, ସ୍ୱାଗତ କରୁଛେ," ବଏଲା। ମୁଇଁ ବୋଲେ ମୋ ଷ୍ଟାଇଲରେ ଟିକେ କହିଲି, ଫେର୍ ଶାହରୁଖ ଖାନ ଷ୍ଟାଇଲରେ ନାଇଁ କହିଲେ, "ए, हम आ गए तुम्हारे जेल के अंदर, हमारे लिए अच्छी सी सेल का बंदोबस्त कर लो जेलर साहब, ए, ए, कैसे हो?" ସେ ଶୁନିକରି ଖୁସି ହେଲା। ବୋଇଲେ, "ଆଜ୍ଞା, ଆପଣ ଆସଲେ ଗଞ୍ଜେଇ ବେପାର ମୋର ବଢ଼ିଆ ଚାଲବା। ଆପଣଙ୍କର ପୁଅ ବି ତ ଗଞ୍ଜେଇ ବେପାର କରସନ୍। हे, वो गंजा के व्यापार में फंस गया है।" ଆଜ୍ଞା, ସେ ଗଲା ଯେ କଣ ହେଲା, ବାକି ଆପଣ ତ ଆସଲେ, ଆପଣ ଆସଲେ ଆମର ବେପାରଟା ଭଲ ଭାବେ ଚାଲବା ଆଜ୍ଞା, ଧନ୍ୟବାଦ, ଆସୁନ୍। ଇତାର ପରେ 3 ନମ୍ବରଟା ଥିଲା, ବାବୁ, ତୋତେ ମିଥୁନ ବଏଲା, ତୋତେ ଶାହରୁଖ ଖାନ ବଏଲା, ଶାହଖୁର, ମାଇପର ଶାହଖୁର, ଶାହରୁଖ ଖାନ ବଏଲା, ମତେ ଦେଖିକିରି ବଏଲା, "ହେ ଭଗବାନ, ଫେର ଘାଏ ଆସିଗଲ?" ମୁଇଁ ସିଧା ଭଗବାନ ଷ୍ଟାଇଲରେ ବୋଇଲି, "ହଁ ବତ୍ସ, ତୁମେ କାଣା କହେବାର୍ ଲାଗି ଚାହୁଁଛ, ପ୍ରାର୍ଥନା କର।" ସେ ବୋଇଲା, "ଆଜ୍ଞା, ମୋର ମଦ, ଗଞ୍ଜେଇ, ବିଡ଼ି, ଇ ବେପାରଟା ଭଲ ଭାବେ ଚାଲୁ, ଆପଣମାନେ ଆସଲେ ଏତ୍କି ଚାଲଲେ ମୁଇଁ ଖୁସି ହେଇଯିବି ଆଜ୍ଞା।" ତଥାସ୍ତୁ ଆଜ୍ଞା, ଚାଲଲା ଭିତରେ ଇମାନେ ରହେଲା ଦିନୁ ତାର ଆହୁରି ଉନ୍ନତି ହେଲା। ଆଉ ତାରପରେ ଏମାନଙ୍କୁ ଯେତେବେଳେ ସଫେଇ କାମ କରବା ଲାଗି ସରକାର ବୋଇଲେ, ଏମାନେ ଏନ୍ତା ହିସାବେ ସଫା ସୁତର କଲେ, ସବୁ ଯାକ ଭଲ୍ ଗଛ ଖୁଣ୍ଟ ସବୁ କାଟିଦେଲେ। ସେ ଯେତ୍କି ଥିଲା, ସେ ଭିତରେ ସେ ଦେବଦାରୁ ଗଛ ଥିଲା, ଫୁଲ ଗଛ, ଗେଣ୍ଡୁ ଗଛ, ବିଭିନ୍ନ ପ୍ରକାର ଯେନ୍ ପଟାସ ଗଛ ଥିଲା, ଯାହା ଯାହା ସବୁ ସେ ଭିତରେ ଥିଲା, ସୁନ୍ଦର ସୁନ୍ଦର ଗଛ ସବୁ କାଟି ପକାଲେ। ଜେଲର ଉପର ସୁପରିନଟେଣ୍ଡେଣ୍ଟକୁ କହିଲେ, ସୁପରିନଟେଣ୍ଡେଣ୍ଟ ଦେଖିଲେ, "ଇବାଟେ କାଣା ହେଲା ସବୁ?" ନା, ଆଜ୍ଞା, ଏଇ ତିନି ଜଣ ଯାକ ଏଟା କାଟି ପକେଇଛନ୍, ସଫା କର ବୋଇଲା କେ ତାକୁ ଏଇଟା ଏନ୍ତା ହିସାବରେ ସାଫ କରିଛନ୍। ଏମାନଙ୍କୁ ଆର୍ ଜେଲ ଭିତରେ ନାଇଁ ରଖୁଁ, ଏମାନଙ୍କୁ ଜଲ୍ଦି ଜଲ୍ଦି ଆଉଟ୍ କର୍ମା। ତାପରେ ଆପ୍ଲିକେସନ ଦରଖାସ୍ତ ଦେଇକରି ଏମାନଙ୍କର ଜେଲ ଦଣ୍ଡକେ କୋହଳ କରିକରି ଏମାନଙ୍କୁ ଛାଡ଼ି ଦିଆଗଲା। ଗଲା ଦିନ ଜେଲର ସାହାବ ଏମାନଙ୍କର ଅତି ପ୍ରିୟ, ତ ସେନୁ ଜନକେ ସେ ପଚାରଲେ, "ଆଜ୍ଞା, ଆପଣ ତ ଜେଲରୁ ଯାଉଛନ୍, ଗଲା ପରେ ଜୀବନରେ ବହୁତ ଭଲ ଭଲ କାମ କରବେ, ଆର୍ ଏନ୍ତା ଗୁଣ୍ଡାଗିରି, ମର୍ଡର, ହତ୍ୟା, ଲୁଟାରା, ଏମାନେ ଯେନ୍ କାମ ମାନେ କରସନ୍, ଏନ୍ତା କାମ ଆପଣ ନାଇଁ କରବେ। ଆପଣ ଜଣେ ଭଲ ମଣିଷ, ଭଲ ସିଟିଜେନ ହେବାର ଲାଗି ଚେଷ୍ଟା କରବେ ଆଜ୍ଞା। ଆଉ ମୁଇଁ ଭାବୁଛେଁ ଆପଣଙ୍କୁ ବେଶୀ ପରାମର୍ଶ ମୋର ଦେବାର ଦରକାର ନାଇଁ। ଆପଣ କହୁନ୍, ଜେଲ ଭିତରୁ ଆପଣ କାଣା କାଣା ଶିଖିଲେ? ଆପଣ ତ ନିଶ୍ଚୟ କିଛି ଅଭିଜ୍ଞତା କରିଥିବେ।" ହଁ, ମୁଇଁ ଜେଲ ଭିତରୁ ବହୁତ ଅଭିଜ୍ଞତା ଲାଭ କରିଛେ, ଜଣେ ଏଇଟା କହିଲେ, କୁଖ୍ୟାତ ମର୍ଡରର ଜଣେ। ସେ ବୋଇଲେ, ଜେଲ ଭିତରୁ ମୁଇଁ ବହୁତ କିଛି ଶିକ୍ଷା ଲାଭ କରିଛେ। ବହୁତ ଜଣେ ମର୍ଡରର, ମାନେ ଯେ କି ଜଣେ ବଡ ମର୍ଡରର ଇଣ୍ଡିଆର, ତାଙ୍କର ସାଙ୍ଗେ ମୋର ଦୋସ୍ତି ହେଇଗଲା। ଆଉ ତାଙ୍କର ଗୋଟେ ଜିନିଷ ମୁଇଁ ଶିଖିଲି ଯେ ଲାଷ୍ଟ ଟାଇମ ଯେନ୍ ମୁଇଁ ଜେଲକେ ଆସିଲି, ତାର ଆଗରୁ ଯେନ୍ ଭୁଲଟା କରିଥିଲି ମର୍ଡର କଲା ବେଲକେ, ମାନେ ମୋର ହାତ ଆଙ୍ଗୁଠିର ଚିହ୍ନା ସେ ପିସ୍ତଲରେ ରହିଯାଇଥିଲା, ଯାହାକେ ମର୍ଡର କଲି ସେ ସମୟରେ, ଆର୍ ସେଟା କୋର୍ଟରେ ପ୍ରମାଣିତ ହେଇଗଲା ମୋର ହାତ ଚିହ୍ନା। ତ ସେଥିଲାଗି ସେ ମତେ ପରାମର୍ଶ ଦେଇଥିଲା, ମୁଇଁ ଶିଖିଲି ଯେ ଇନୁ ଗଲା ପରେ ମୁଇଁ ଯେନ୍ ନେକ୍ସଟ ମର୍ଡର ଯାହାକେ କରବି ନା, ନେକ୍ସଟ ମର୍ଡର ଯାହାକେ କରବି ନା, ହାତେ ପୁରା ଗ୍ଲୋଭ୍ସ ପିନ୍ଧିଥିବି, ପୁରା ଇମ୍ପୋର୍ଟେଡ ଗ୍ଲୋଭ୍ସ ପିନ୍ଧିବି, ଯାର ଦ୍ୱାରା କି ସେ ପିସ୍ତଲରେ ମୋର ହାତ ଚିହ୍ନା ନାଇଁ ଥାଏ ଆଉ ମତେ କେହି ଧରି ନାଇଁ ପାରେ। ଏଇଟା ହିଁ ମୋର ଅନୁଭୂତି, ଶିକ୍ଷା।